ତ ଜୁହାର ସବକେ। ଆଜି ଗୁଟେ ଜାଗା ବୁଲି ଯାଇଛୁଁ। ବୁଲି ଯାଇଛୁଁ ମାନେ ଇ ଲେଫ୍ଟ ରାଇଟ୍‌କେ ବିଲ୍ଡିଂ ମାନେ ଯେନ୍ ଦେଖୁଥିବ, ମାନେ ଶୁନିଥିନି କି 8000, 10,000ରେ ରେଣ୍ଟ ମାନେ ବଢ଼ିଆ ଦେସନ୍ ବୋଲିକରି, ବୁଝଲ କେଁ? ତ ସେଥିର୍ ଲାଗି ଟିକେ କଥା ହେବାର୍ ଥିଲା, ଗୁଟେ ବ୍ରୋକର ଗୁଟକେ ଭେଟି ଆସିଛୁଁ। ଯେନ୍ ଜାଗାରେ ଆମେ ରହୁଥିନୁ, ସେନେ ଟିକେ ଭଲ୍ ନାଇଁ ଲାଗବାର୍ ନା, ବୁଝଲ କେଁ? ଟିକେ ଭଲ୍ ବିଲ୍ଡିଂ ଏନ୍ତା ଗୁଟେ ଜାଗାତେ ରହେମା ବୋଲି ଭାବୁଛେଁ। ତ ସେଥିର୍ ଲାଗି ଲଲିତାକେ ଏଟା ନେଇକରି ଅଛେଁ। ଏନେ ଟିକେ VIP ଲୋକମାନେ ଏନେ ରହେସନ୍ ବୋଲ ତ। ତ VIP ବୋଲେ ସବୁ ଫୁଲ୍ VIP ବି ନାଇଁ, ତାର୍ ହିସାବରେ ଲୋକମାନେ ରହେସନ୍। ତ ସେଥିର୍ ଲାଗି ଟିକେ ଏନେ ଚାଲ। ତ ଟିକେ ଆଏସୁଁ ବନ, ଏଟା ଆଇଛୁଁ ଲଲିତାକେ। ଏଟା ଗାଡ଼ି ଟିକେ ଚଲଉଛନ୍ ମାନେ ଯେ ଟିକେ ସେଥିର୍ ଲାଗି ଟିକେ ଏମାନକେ ବତଉଛେଁ ରାସ୍ତା ଟିକେ, ହେଲା। ତ କେନେ ପଲେଇ ଏନୁ ରେ? ଦୁସରା ଆଡ଼େ ଏନୁ ଏନ୍ତେ ଲାଗୁଛେ। ତ ପିଛଲା ବାର ଗୁଟେ ଭାଇ ଗୁଟେ କହୁଥିଲା କି ମାନେ ଏଟା ରାସ୍ତା ଅଛେ ନା ଏଟା ରାଇଟ୍ ସାଇଡ୍ କି। ପିଛଲା ବାର ଗୁଟେ ଭାଇ ଗୁଟେ କହୁଥିଲା କି ଯେ ମାନେ ଏନ୍ତା ତୋର୍ ଏନ୍ତା ଗାଡ଼ି ଗୁଟେ ଘିନି ଦେତୁ କିନି, ତୁଇ ଗାଡ଼ି ଗୁଟେ ଘିନି ଦେତୁ, ଅଟକା, ଅଟକା, ଗାଡ଼ି ଗୁଟେ ଘିନି ଦେତୁ କିନି, ସାଇକେଲ କାଁ ଯେ ଘିନି ଦେଇଛୁ ବୋଲା କି ନାଇଁ କେ ଫିରା ହରେ। ତ ସେଥିର୍ ଲାଗି ନାଇଁ କେ ଏମାନକେ ଗାଡ଼ି ଗୁଟେ ବି ଘିନି ଦେଇଛେଁ, ବୁଝଲ କା? ଫଟା ଗାଡ଼ି ହେ, ଜୁନା ଗାଡ଼ି ହେ, ନାଇଁ ଦେଖା ଏନା ଗାଡ଼ି। ଦେଖ ଚଲଉଛନ୍, ହେଲା, ଫିରା ହୋ ଏନ। ତ ସେ ଲୋକକେ ଭେଟବାର୍ ଥିଲା, ଏମାନେ ଦୁସରା ମୁଇଁ ରୋଡ୍ ଥି ପଲେଇ ଆଇନି, ହେଲା। ମକେ ଯେନ୍ ରୋଡ୍ କହିଥିଲା ସେ ରୋଡ୍‌ରେ ନି ଆସିରା ନା। ତ ଆମେ ସେ ରୋଡ୍‌କେ ଯାଏସୁଁ, କେନ୍ ଆଡ଼େ ତାକର୍ ବିଲ୍ଡିଂ ଅଛେ ଯେ। ଆଉ ନାଇଁ କାଁ ସେନେ ଭେଟଲା ପରେ ନାଇଁ କାଁ କଥାବାର୍ତ୍ତା ହେମା, ହେଲା। ମୁଇଁ ଭାବଲି ସେ ଭାଇ ଯେନ୍ କହିଥିଲା ମତେ କି ସାଇକେଲ ଗୁଟେ ଘିନି ଦେଇଛୁ, ଗାଡ଼ି ଗୁଟେ ଘିନି ଦେତୁ କିନି ବୋଲା କେ, ମୁଇଁ ଆଶ୍ଚର୍ଯ୍ୟ ହେଇଗନି, ବାପରେ। ଆଜିକାଲିର ଜମାନାତେ ମୁଇଁ ଗାଡ଼ି ଗୁଟେ ନାଇଁ ଘିନି ପାରମି କେ ୟାର, ଫଟା ଟୁଟା କରି ହେଲେ ବନିଆର ନାଇଁ କାଁ, ହେଥିର୍ ଲାଗି ନାଇଁ କାଁ ଗାଡ଼ି ଗୁଟେ ଜୁନା ଜୁନିଟା କରି ଘିନିଛେଁ। ଲଲିତା ମୁଇଁ ବସବା ଲାଗି, ହେଲା। ଚଲୋ ଆରାମ ସେ ଚଲା ହୋ ରେ। ମାନେ ମକେ ଆଧରି ଦେଇଥିଲେ ନାଇଁ। ତ ଦେଖୁଥିବ ଏବେ ସେ ଜାଗା ଏଲା ନା ପାସ୍‌କେ, ହେଲା। ତ ଆମେ ପାସ୍‌କେ ଟିକେ ଯାଉଛୁଁ, ଆଉ ସେ ଲୋକକେ ମିଲମା, ଆଉ ତାପରେ ନାଇଁ କେଁ, ଏଟା ଦେଖ ଗାଡ଼ି ଚଲଉଛନ୍, ତାପରେ ମିଲମା ଆଉ କଥାବାର୍ତ୍ତା ହେମା। ଘର୍ ମାନେ ବି ଦେଖ ପୁରା ନାଇଁ କେଁ ଆଗରେ, କେନେ, ରାଇଟ୍ ସାଇଡ୍ ଇଲକ୍ ମାରଲା ନା କେଁ? ଇଲକ୍ ମାରଲା କେନେ ଆଗକେ ଗଲା? ଏନା, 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 ଏନା। ମୁଡ଼, ମୁଡ଼। ତ ଦେଖୁଥିବ ଆମେ ଯେନ୍ ଜାଗାକେ ଆସବାକେ ଚାହୁଁଥିଲୁ ସେନ୍‌କେ ଇଆଟା ଆସିଛୁଁ। ଏଟା ଲେଫ୍ଟ ରାଇଟ୍‌କେ ଘର୍ ମାନେ, ଏଟା ବହୁତ ସୁନ୍ଦର ସୁନ୍ଦର ଘର୍ ମାନେ ଅଛେ, ଏଟା ଦେଖୁ ବି ଥିବ, ହେଲା। ତ ଆଉ ଟିକେ ଅଛେ, ମାନେ ଆଉ ଟିକେ ଆଗକେ ଗଲା ପରେ ନାଇଁ କାଁ ଲେଫ୍ଟ ସାଇଡ୍‌କେ ସେ ଜାଗା ଅଛେ, ତ ଆମେ ସେ ଜାଗା ବି ଦେଖା ପାଉନା, ଇଆଡ଼କେ ଯାଇଥିଲୁ ନାଇଁ କାଁ? ତ ଯାଉଛୁଁ ଇହାଦେ ଲେଫ୍ଟ ସାଇଡ୍ ଆଇଗଲା, ଏନା ନା? ଏନା ଯେ? ହଁ। ହଁ, ତ ଚାଲ ଆରାମ ସେ। ତ ଯେନ୍ ଜାଗାକେ ଆମେ ଆସବାର ଥିଲା, ତ ଏବେ ଏଟା ଆସିଛୁଁ ଆମେ। ତ ଦେଖୁ ବି ଥିବ, ଗୁଟେ ଲୋକ୍ ଆକ୍ଚୁଆଲି ନାଇଁ କାଁ ଭିଡ଼ିଓ କରବାଟା ମନା କଲା। ଚାଲ ରେ ମୁଡ଼ରେ ଟିକେ ଟିକେ। ଦେଖ ଫୁଲ୍ ଗଛ ମାନେ କେନ୍ତା ବଢ଼ିଆ ବଢ଼ିଆ ଅଛେ। ତ ଆଉ ଟିକେ ଏଖା ଅଛେ ନା, ହେଲା, ଆରୁ ପହଞ୍ଚି ଯିମା ଆମେ ଏବେ ବି। ଆଉ ଲଲିତା ବି ଗାଡ଼ି ଚଲାବାଟା ଶିଖିଗଲା ନା ପୁରା, ନାଇଁ ବୋ? ଚଲଉଛ ନି, ଶିଖିଗଲା ନା କିନି? ଆରାମ ସେ। ମୋବାଇଲ ଟିକେ ଧରବାଟା ନାଇଁ ଜମୁଛି, ବୁଝିଲ କି ନାଇଁ? ତ ବଢ଼ିଆ, ଆରାମ ସେ ଚାଲ, ଆର୍ ଟିକେ ଚାଲ। ଏ ରୋଡର ହେ ଲୋକ ମକେ ଦେବ ରେ, ଚାଲ। ତ ଦେଖ, ଲଲିତା ବି ଗାଡ଼ି ଚଲାବାଟା ଶିଖିଗଲେ, ଆର୍ ଆମେ ସେ ଲୋକକେ ଇହାଦେ ମିଲମା ଇହାଦେ ଯାଉଛୁ। ଆଉ ତାପରେ କାଣା କାଣା କର୍ମା, ଆଗକେ ଟିକେ ଦେଖାମା, ହେଲା। ତ ଏବେ ଗୁପଚୁପ୍ ଟିକେ ଖାଇଦେସୁଁ। ଆଉ ସେନେ ଯେନ୍ ଯାଇଥିଲୁ ଯେ କାଣା କାଣା ହେଲା ଯେ ନାଇଁ କାଁ, ଘର୍ ଗଲା ପରେ ବତଉଛେଁ, ହେଲା। କାଣା ହେଲା, କାଣା ନାଇଁ ହେଲା। ଭାବି ଯାଉଛେ, କାଇଁ ବଏଲେ ଆମର ଫେମସ୍ ଗୁପଚୁପ୍ ହେ। ଆମେ ବାହାରନୁ ବୋଇଲେ ଭିଡ଼ିଓ ବନାସୁଁ ଯେନ୍ତା କରି, ହେଲା। ଗୁପଚୁପ୍ ବହୁତ ଭଲ୍ ଲାଗ୍ସି, ଟିକେ ଖାଉଛୁଁ ଆଜି। ତ ଫିର୍ ସେ ଆମର ସେ ପୁରୁଣା ଘରକେ ଏବେ ଆମେ ଆସିଗଲୁ। ତ ମାର୍କେଟିଂ ଫାର୍କେଟିଂ ବି ଯାହା କିଛି ଟିକେ କରବାର ଥିଲା, ବାଟେ ଘାଟେ ଶାଗ ସବଜି ଯାହା କିଛି ବି କିଣନୁ ଆରୁ ପଲେଇ ଆସନୁ। ଆଉ ସେ ଜାଗାକେ ଯେନ୍ ଆମେ ଯାଇଥିଲୁ ଘର ଦେଖବାର୍ ଲାଗି, ସେନେ ହେଲା କାଁ କଥା କହି ଦଉଛେଁ, ବଡ଼ା ଦୁର୍ଭାଗ୍ୟର କଥା, ବୁଝିଲ କି ନି? ତ ସେ ପଚରାଲା, ଇମାନକେ ଦେଖଲା, ମତେ ଦେଖଲା, ଆଉ ମାନେ ସେ ପଚରାଲା କି ତମେ କେତେ ଜଣ ରହେବ, ଫ୍ୟାମିଲି କିଏ କିଏ ରହେବେ ତମର ବଏଲା। ତ ଆମେ ବଏନୁ, ଆମେ ତ ନାହିଁ, ଆମେ ଦୁଇ ଜଣ ଏକା ରହେମୁ ବଏଲି। ଦୁଇ ଜଣ ରହେମୁ ବଏଲାକେ ତ ତମର ରିଲେସନ୍ କାଣା ହେ ତମର ଦୁଇ ଲୋକର ବଏଲା। ଆରୁ କିଏ ହେଇଥିବା ତକେ ଆର୍ ଆମର ଦୁଇ ଜଣ ଆମେ ରହୁଛୁଁ ଯେହେତୁ ବଏନି ଯେ ସେ ବୁଝିଗଲା କଥାକେ। ଆରୁ ନାଇଁ କେ ଏମାନଙ୍କର ତ ଏଜ୍ କମ୍ ଲାଗୁଛି ବଏଲା। ତମକୁ ମୁଇଁ କହେଲି ଏଜ୍ ହେଇଗଲା ନା ବଏନି ବି ଯେ ତାକେ ନାଇଁ କେ ହସଲା ଆର୍ ନାଇଁ କେ ତୁଇ ଆଧାର କାର୍ଡ ଦେଖା ବଏଲା। ଆଧାର କାର୍ଡ ତୁଇ କହେଲା କେ ମୁଇଁ କହିଦେନି ଆକ୍ଚୁଆଲି ଏମାନକେ ଏଜ୍ ନାଇଁ ହେବାର୍ ତାଲି। ତ ସେ କହେଲା କି ଆଧାର କାର୍ଡ ଫାଧାର କାର୍ଡ ଇନେ ଦେଖା ଦେବାର୍ ପଡ଼ବା। ମୁଇଁ ତ ଗୁଟେ ନା ବ୍ରୋକର ଭଳିଆ କାମ କରସି, ତ ମେନ୍ ମାଲିକ ଯେନ୍ ଅଛେ, ତ ତ ସେଟାକେ ଦେଖା, ମାନେ ଆଧାର କାର୍ଡ ଦେବାର୍ ପଡ଼ବା। ତ ସେ ହିସାବରେ ଆଧାର କାର୍ଡ କମ୍ ଥିବା, ଏଜ୍ ନାଇଁ ହେଲାଟାକେ ଆନିକରି ରଖବୁ, ଏନ୍ତା କିଛି ଚାନ୍ସ ହିଁ ନାଇଁ ନା, ତୋତେ ରିଜେକ୍ଟ କରାଯାଉଛେ ରେ ବାଲକ୍ ବଏଲା। ତ କାଁ କରବ, ମିଡ଼ି ମିଡ଼ି ଆଁଖ୍ କରି କରି ନାଇଁ କେଁ, ମଜବୁରି ଥି ନାଇଁ କେଁ। କାଁ କରବ? ଜଲ୍ଦି ବଡ଼ ହେମି। ଜଲ୍ଦି ବଡ଼ ହେବ। ଦେଖୁଛ କି ନାଇଁ? ସୁନ୍ଦରୀ ବି ବହୁତ ଖୁସ୍ ଥିଲେ। ନୂଆ ଜାଗା ଯାଇଥିଲୁ, ପୁରା ବଢ଼ିଆ ଘର୍ ମାନେ ଥିଲା, କେନ୍ତା ଘର୍ ଥିଲା, ଫୁଲ୍ ଫୁଲା ଗାର୍ଡେନ ଫାର୍ଡେନ ପୁରା, ହେନର୍ ମେଣ୍ଟେନାନ୍ସ କରବାଟା ଅଲଗ୍, ବୁଝଲ କି ନାଇଁ? ତ ବହୁତ ଭଲ୍ ଲାଗୁଥିଲା, ହେଲା। ତ କାଁ କରମୁ ୟାର୍, ଆର୍ କିଛି କଥା ନାଇଁ। ସେଥିର୍ ଲାଗି ଆଜି ଭିଡ଼ିଓ ବି ନାଇଁ ବନେଇ ପାରି, ଦୁସରା କିଛି ଭାବି ବି ନାଇଁ ପାରି, ଆର୍ କାଁ ଭିଡ଼ିଓ ବନାମୁ, କାଁ ଭିଡ଼ିଓ ନାଇଁ ବୋଲି ଡିସାଇଡ୍ ନାଇଁ ହେଇ ପାରଲା। ଆଉ କିଛି କଥା ନାଇଁ, ଫେର୍ ବି ଦେଖମୁ ଆର୍ କାଁ କରବ। ହେନ୍ତା ତ ଇନା ବି ଜାଦା କିଛି ସମସ୍ୟା ନାଇଁ, ବଢ଼ିଆ ଅଛେ ଘର୍ ବି ଆରୁ ସୁବିଧା ବି ବଢ଼ିଆ ଅଛେ। ବାକି ମଚ୍ଛର ଟିକେ ଏନେ ସୁହା କରୁଛେ ଆମକେ ଇ ଏରିଆ ତେ ଟିକେ, ହେଲା। ତ ଇ ମଚ୍ଛରରୁ କେନ୍ତା କରି ବଞ୍ଚମୁ ବୋଲିକରି ଆମେ ସେ ଜାଗାକେ ଯାଇଥିଲୁ, ଲେକିନ୍ छोड़ो, कोई बात नहीं। ତ ଠିକ୍ ଅଛେ, ଯେନ୍ ଭାଇ ଭଉଣୀ ମାନେ ବି ଭିଡ଼ିଓକେ ଇ ତକ୍ ଦେଖଲେ, ସେମାନକେ ଆମର ବହୁତ ବହୁତ ଧନ୍ୟବାଦ। ଏନ୍ତା କରି ଆମେ ସବୁଦିନ ଭିଡ଼ିଓ ମାନେ କିଛି ନା କିଛି ନେଇକରି ଆସିଥିଲୁ। କାଲି ଭୂତ ବାଲା ଭିଡ଼ିଓ ଗୋଟେ ବନେଇଥିଲୁ, ତ ସେ ଭିଡ଼ିଓକେ ଯଦି ଦେଖବାକେ ଚାହୁଁଛନ୍ ବୋଲେ ଦେଖିପାର। କେନ୍ତା ଭୂତ ଚେକ୍ କରବାର୍ ଲାଗି ଯାଇଥିଲୁ ରାତି ବେଲେ, କେନ୍ତା ଡରୁଥିଲେ ଏମାନେ ବୋ, ହେ କି ନାଇଁ? ହଁ, ତ ମକେ ବି ଡରେଇ ଦେଇଥିଲେ ନା ଖତରନାକ ହିସାବ ଥି। ତ ହଁ, ତ ଠିକ୍ ଅଛେ, କାଣା ରାନ୍ଧବ ଏବେ ଟିକେ କହିଦିଅ ଏମାନକେ। ତ ମୁନଗା ରାନ୍ଧମା, ଆଉ ଚିକେନ ରାନ୍ଧମା। ହଁ, ତାପରେ ନାଇକେ କାଁ କାଁ ସବଜି ମାନେ ଆଜି ବନଉଛ, ନାନୀ ମାନେ ଯଦି ଦେଖୁଛ ବୋଲେ ନାଇକେ କମେଣ୍ଟ କରବ ଲଲିତାକେ। କାଁ ବୋଲ ଲଲିତା? ହେଁ? କରବେ କି ନି ବୋଲ? ହଁ। ହଁ, ଠିକ୍ ଅଛେ। ମତେ ତ ବହୁତ ଦୁଃଖ ଲାଗୁଛେ। ତ ଠିକ୍ ଅଛେ, ଆର୍ କିଛି କଥା ନାଇଁ ରେ ବୁଆ, ହେଲା, ଟିକେ ସ୍ୟାଡ୍ ଲାଗଲା ଏମାନଙ୍କର ଏଜ୍ ନାଇଁ ହେବାର ବୋଲିକରି କହିଦେଲାକେ। ତ ଠିକ୍ ଅଛେ, ସବୁ ଭାଇ ଭଉଣୀ ମାନକେ ଫିର୍ ସେ ଥରେ ଆମର ଜୁହାର ଆଉ ବାଏ ବାଏ ଟିକେ କରିଦିଅ।